ମୁଇଁ ପହେଲା କରି ଡଙ୍ଗର ଚଢ଼ି ଆସିଥିସି। ଫୁଲ୍ ସାର୍ଟ ପ୍ୟାଣ୍ଟ, ଫୁଲ୍ ଗେଟଅପ୍‌ରେ ଚଢ଼ୁଥିସି। ଅଧା ଦୂର ଚଢ଼ି ସାରଲା ପରେ ଗହଦି ମରସି ବେଲେ ମୁଇଁ ହାଫ୍ ଗେଟଅପ୍‌କେ ପଲେଇ ଆଏସି। ମୁଇଁ ଅଧା ଦୂର ଚଢ଼ସି ଆରୁ ପୁରା ପୁରି ଥକି ପଡ଼ସି। ଆର୍ କିଏ କିଏ ଇ ବର୍ଷ ଡଙ୍ଗର ଚଢ଼ିଛ କହ ଟିକେ ଦେଖସି। ମୋର୍ ତ ହାଲତ ପୁରା ଖରାପ। ମୋର୍ ପିଲା ବି ମତେ କହି ପକାଲା। ତଲକେ ଫିରବୁ କି ଯିବ ଉପରକେ? ତଲକେ ଯିବୁ, ଚାଲ, ତଲକେ ଯିବୁ। ଚାଲ। ଚାଲ। ମତେ ଉତରା, ଉତରା। ଫାଇନାଲି ପହଞ୍ଚି ଆନୁ ହରିଶଙ୍କର। ଦେଖି ପାରୁଥିବେ, ବସ୍ତି ଆସା ଲୋକ୍ ଚାଲି ଚାଲି ଯାଉଛନ୍। ତମେ ବି ଯଦି ବସ୍ତି ଆସବ ବୋଲେ ଚାଲି ଚାଲି 1 କିଲୋମିଟର ଯିବାରେ ପଡ଼ବା। ଇହାଦେ ମୋର୍ ପିଲା ଗାଡ଼ି ଚଲଉଛେ, ଆର୍ କଲେ କଲେ ଟିକେ ଚଲାବଲା କେ ମୋର୍ କଥା ନି ମାନୁଛେ। ଆର୍ ଏଛେନ୍ ଯଦି ବ୍ରେକ୍ ନି ମାରି ଦେଇଥୁ ବୋଲେ ପୁଲିସକେ ଢୁସମେଇ ଦେ। ସାମନା ଥି ମୋର୍ ପିଲା ପୁଲିସକେ ଦେଖସି ଆର୍ ହଲି ଥରି ଯାଏସି। ଆର୍ କଲେ କଲେ ଆମେ ଖାଲି ଖାଲି ଅଛେ ଦେଖ। ଆର୍ ବାଇକ୍ ଷ୍ଟାଣ୍ଡ ନେ ଗାଡ଼ିକେ ରଖି ଦେସୁଁ। ବାଇକ୍ ଷ୍ଟାଣ୍ଡ ବାଲେ 30 ଟଙ୍କା ମାଗସନ୍, ଆମେ 90 ଟଙ୍କା ଦେସୁଁ। ମୋର୍ ପିଲା ଦେଖୁଛେ ଏଛେନ୍ ଚଷମା। ଆର୍ ଦେଖି ପାରୁଥିବ, ମୁଇଁ ଚଷମା ଭିତରୁ ଗୁଟେ ପିନ୍ଧୁଛେ ଚଷମା। କେନ୍ତା ଦିଶଲା ଚଷମା? Please rotate your phone. ଆରୁ ଏଛେନ୍ ଦେଖି ପକ, ଦର୍ଶନ କରି ପକ। ଜଗତରେ ନେ ଦେଖିଥିବ ଏନ୍ତା ମନ୍ଦିର, ଯେନ୍ ମନ୍ଦିରେ କି ଭଗବାନ ବିଷ୍ଣୁ ଆର୍ ଭୋଲା ବାବା ଗୁଟେ ଜାଗାରେ ପୂଜା ପାଉଛନ୍। ଆର୍ କେନ୍ କେନ୍ ମାନେ ହରିଶଙ୍କରକେ ନି ଆସି କରି ବି ଦର୍ଶନ କରି ପକାଲ କହ ତ, ମତେ ପଇସା ଗୁଟେ ଦିଅ ତ। ପଇସା ନି ଦିଅ ଥଉ। ଆରୁ ଏଛେନ୍ ଶୁନି ପାରୁଥିବ ଖଲ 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 ସାଉଣ୍ଡ, ସଲ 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 ସାଉଣ୍ଡ। ଏଟା ହଉଛେ ହରିଶଙ୍କର ଟିପିଟି ଅଛେ। ତମେ ତ କେବେ ଦେଖି ନି ଥିବ, ତମକେ ମୁଇଁ ଦେଖେଇ ଦେମି। ଆରୁ ଏଛେନ୍ ଚାଲ ଯିମା ତଲେ ଗାଧମା। ଇନ ପରେ ଗାଧି ଦେଲେ ସବୁ ବେମାର ସେମାର କଟି ଯାଏସି। ଇଟା ମୁଇଁ ନି କହେବାର୍, ଇନକେ ଯେନ୍ ଯେନ୍ ମାନେ ବି ଯାଏସନ୍, ସେମାନଙ୍କର କହେବାର୍ କଥା ଏ। ଆର୍ ଭଗବାନକେ ଯାହାକେ ବିଶ୍ୱାସ ଲାଗ୍ସି, ଇ ଜାଗାକେ ଥରେ ହେଲେ ଜୀବନ ଥି ବୁଲି ଯିବ ଆସି। ଇଟା ସେ ଗନ୍ଧମାର୍ଦ୍ଦନ ପର୍ବତ ଏ, ଉଷକୋଷା ପର୍ବତ ଏ। ଯେତେବେଲେ ଲକ୍ଷ୍ମଣ ଶକ୍ତିଭେଦ ପଡ଼ିଥିସନ୍, ସେତେବେଲେ ହନୁମାନ ଇ ପର୍ବତକେ ହିମାଲୟରୁ ଆନିଥିସନ୍। ଏଛେନକା ମୋର୍ ଛୁଆ ସଲ୍ଲୁଛେ, ତାର୍ ସଲ୍ଲା ଦେଖିକରି ମୋର୍ ଛୋଟ ବେଲର୍ ସଲ୍ଲା କଥା ସୁର୍ ଲାଗୁଛେ। ମୁଇଁ ଛୋଟ ବେଲେ ଏନ୍ତା ସଲ୍ଲୁ ଥିନି ଯେ, ଏଛେନ୍ ଆମେ ସଲ୍ଲି ସୁର୍ଲା ସାର୍ନୁ। ଏଛେନ୍ ଭୋକ୍ ଗୁଟେ ଜୋର୍ ସେ କରୁଥିସି ବେଲେ ହନ୍ଦଲେ ହୁନ୍ଦଲା ହଉଥିସୁଁ। ଆର୍ ଦେଖିଥିସୁଁ ଯେ ଅନ୍ନ ସେବା ଲେଖା ହେଇଛେ, ଫ୍ରି ଖାଇବାର୍ ଲାଗି ପରେ ମିଲୁଛେ। କିଏ ଇନ ବସିକରି ଖାଇଲେ, କିଏ ଠିଆଡ଼େ ଠିଆଡ଼େ ଛିନି ଛିନି ଖାଉଛେ। ହରିଶଙ୍କର ଗୁଟେ ଏନ୍ତା ଜାଗା, ଇନ ଜାତି ଧର୍ମ କିଛି ଦେଖା ନାଇଁ ଯାଏ। ଭାତ ଖାଇବାର୍ ଥି ହଉ କି ପୂଜା କରବାର୍ ଥି ବି ହଉ, ସଭେ ଆସି ପାରବେ, ସଭେ ଖାଇ ପାରବେ। ଆର୍ ଇ ଜାଗାକେ ଜୀବନ ଥି ଥରେ ହେଲେ ଆସବେ, ଦେଖବେ ଆର୍ ଜାନବେ। ମୁଇଁ ପହେଲା କରି ଡଙ୍ଗର ଚଢ଼ି ଆସିଥିସି, ଫୁଲ୍ ସାର୍ଟ ପ୍ୟାଣ୍ଟ, ଫୁଲ୍ ଗେଟଅପ୍‌ରେ ଚଢ଼ୁଥିସି। ଅଧା ଦୂର ଚଢ଼ି ସାରଲା ପରେ ଗହଦି ମରସି ବେଲେ ମୁଇଁ ହାଫ୍ ଗେଟଅପ୍‌କେ ପଲେଇ ଆସି। ମୁଇଁ ଅଧା ଦୂର ଚଢ଼ସି ଆରୁ ପୁରା ପୁରି ଥକି ପଡ଼ସି। ଆର୍ କିଏ କିଏ ଇ ବର୍ଷ ଡଙ୍ଗର ଚଢ଼ିଛ କହ ଟିକେ ଦେଖସି। ମୋର୍ ତ ହାଲତ ପୁରା ଖରାପ। ମୋର୍ ପିଲା ବି ମତେ କହି ପକାଲା। ତଲକେ ଫିରବୁ କି ଯିବ ଉପରକେ? ତଲକେ ଯିବୁ, ଚାଲ, ତଲକେ ଯିବୁ। ଚାଲ। ଚାଲ। ମତେ ଉତରା, ଉତରା। ଆର୍ କିଏ କିଏ ପାର୍ଟ 3 ଦେଖବାର୍ କେ ନି ଚାହବାର୍, କମେଣ୍ଟ କର।